Welcome to my YouTube channel Abiraj Lifestyle. ତ ଆଜି ହେଉଛେ ଗଣେଶ ପୂଜା। ତ ମୋର୍ ଭ୍ଲଗ୍‌ଟା ମୁଇଁ ଆଜି ଗଣେଶ ଭଗବାନଙ୍କ ନାଁ ନେଇକରି ହିଁ ଷ୍ଟାର୍ଟ କରୁଛେଁ। ତ ଦେଖୁନ୍, ଇଟା ହଉଛେ ଆମର୍ ଗଲି, ଆଉ ଗଲିରୁ ବାହାରୁନ୍ ସେଠିନୁ ବାଟେ ବାଟେ ହଉଛେ ଆମର୍ ଗଣେଶ ପୂଜା। ତ ମୋର୍ ଆଗର୍ ଭ୍ଲଗ୍‌ରେ ମୁଇଁ ଅଲରେଡ଼ି ଦେଖେଇଥିଲି କି ଇ ଜାଗାରେ ପୂଜା ହେବା ବୋଲି। ଆଉ ସେତ୍କି ବେଲେ ତ ଟେଣ୍ଟ ଅଧା ଲାଗିଥିଲା, କାମ୍ ଅଧା ଚାଲିଥିଲା। ଏବେ ଦେଖୁନ୍, ଅଲମୋଷ୍ଟ ଲାଗିଗଲାନ, ଖାଲି ଫାଇନାଲ୍ ଟଚ୍ ଅପ୍ ବାକି ଅଛେ। ତ ଇଟା ଗଣେଶ ପୂଜାର আগর ଦିନର ସନ୍ଧ୍ୟାର ଭିଡ଼ିଓ ଏ, ଯେତ୍କି ବେଲେ ଭଗବାନକୁ ଅନା ହେଇଥିଲା ପୂଜା ଲାଗି ଆଉ ମଣ୍ଡପ ସଜା ହେଇଥିଲା। ତ ପଡ଼ାର ସବୁ ଅଲମୋଷ୍ଟ ଲୋକ୍ ଇନୁ ଜମା ହେଇଥିଲେ ଆଉ ପୁରା ଭଗବାନକୁ ପ୍ରସେସନ୍ କରି କରି ହିଁ ଅନା ହେଇଥିଲା। ତ ତାର ଗୋଟେ ଛୋଟ ଭିଡ଼ିଓ ମୁଇଁ ଇନୁ ଆଡ଼୍ କରିଛେଁ, ଦେଖିପାରୁଥିବେ ବହୁତ ଲୋକ୍ ଲାଗିଛନ୍ କାମରେ। ବହୁତ ବଡ଼ ଆୟୋଜନରେ ପୂଜାଟା ହେଇଥିଲା ଆଉ ମଣ୍ଡପ ବି ଦେଖୁଥିବେ, ମୂର୍ତ୍ତି ବି ଦେଖୁଥିବେ, ବହୁତ ବଡ଼ ଅଛେ ସବୁ କିଛି। ତ ଆଜି ତ ଖାଲି ମଣ୍ଡପ ମାନେ ଅଧା ରେଡ଼ି ହେଇଛେ, ଫିର୍ ଯେତେବେଲେ ମୁଇଁ ପୁରା ଭ୍ଲଗ୍‌ରେ ଆଗକେ ଦେଖାମି, ଦେଖିପାରବେ କେତେ ସୁନ୍ଦର ସଜା ହେଇଥିଲା ସବୁ କିଛି। ତ ଦେଖୁନ୍, କେତେ ବଡ଼ ମୂର୍ତ୍ତିଟା, ଏତେ ଜଣ ମିଶିକରି ଲାଗିଛନ୍ ଏଥିରେ। ଆଉ ଆପଣମାନେ ଗଣେଶ ପୂଜା କେନ୍ତା ସେଲିବ୍ରେଟ୍ କଲେ, କେନ୍ତା ପୂଜା କଲେ, ସେଟା ବି ମତେ କମେଣ୍ଟରେ ଜଣେଇ ପାରବେ। ତ ଗଣେଶ ଭଗବାନଙ୍କର ପୂଜାଟା ମାନେ କୁହାଯାଏସି, ଗଣେଶ ହଉଛନ୍ ସବୁ, ଯେତେବେଲେ ବି ଯେନ୍ ବି ପୂଜା କରସୁଁ, ତାଙ୍କୁ ପହେଲା ଆମେ ଦେଖାସୁଁ, ମାନେ ଅଗ୍ରପୂଜ୍ୟ କୁହାଯାଏସି ତାଙ୍କୁ। ତ ଗଣେଶକୁ ହିଁ ଯେତେବେଲେ କେନ୍ସି ଶୁଭ କାମ ବି କରସୁଁ, ଯେତେବେଲେ ଭଗବାନମାନଙ୍କୁ ଭୋଗ ବି ଲଗାସୁଁ, ସବୁବେଲେ ଆମେ ଗଣେଶ ଭଗବାନକୁ ପହେଲା ଦେଖାସୁଁ, ପହେଲା ଭୋଗ ଚଢ଼ାସୁଁ। ଆଉ ଟିକେ ଏଇ କେବୁଲଟା ଆଉ ଟିକେ ଭିତର। ଚଲବା, ଚଲବା। ରାକ୍ଷୀ, ତୁଇ ବି ଯା। ଏଟା ସବୁ ଲେଡ଼ିଜ୍ ମାନେ ମିଶିକରି ଟିକେ ଫଟୋ ଫଟୋ, ଟିକେ ଗପସପ ଚାଲିଥିଲା ସମସ୍ତଙ୍କର। କାଲ ମ୍ୟାଟ୍ ଉଟ୍ ବିଛେଇ ଦେବା ନା। ଘଣ୍ଟା କାହାର ଥିଲା? ଆଜ ଦେଇ ଦେ। ଘଣ୍ଟା ରେ। ମୁଇଁ ଘରେ ବି ଗଣେଶ ପୂଜା କରିଥିଲୁ ଆମେ, ତ ସେଥିର୍ଲାଗି ମୁଇଁ ଇନୁ ଭୋଗ ବନାବାର୍ ଲାଗି ଇନୁ ଗୋଲାପ ଜାମୁନ ବନଉଛେଁ, ଯେନ୍ଥିର୍ଲାଗି କି ଗିଟ୍ସର powder instant ready mix online order କରିଦେଇଥିଲୁ, ଆଉ ହେଥିରୁ ହିଁ ବନଉଛେଁ। ତ ଏଇଟା ପାଉଡ଼ର ଆଉ ଏଥିରେ 120 ml ପାନି ମୁଇଁ ଧୀରେ ଧୀରେ ଆଡ଼୍ କରିକରି ତାର ଗୋଟେ ମାନେ ସଫ୍ଟ do prepare କରିଥିଲି। ଆଉ ଏଇଟା ତାର ଚିନି ରସଟା ବନଉଛେଁ ମୁଇଁ, ଏଥିରେ ଟିକେ ଇଲାଚି ପକେଇକରି। ଆଉ ଚିନି ରସଟା ଗୋଲାପ ଜାମୁନ ଲାଗି ସବୁବେଲେ ଟିକେ ପତଲା ହିଁ ରହେବା, ତ ରସଟା ଭଲସେ ଭେଦି ପାରବା। ଛୋଟ ଛୋଟ ବଲ୍ସ ହିଁ ବନେଇଛେଁ ମୁଇଁ ଗୋଲାପ ଜାମୁନର ଇନୁ। ଆଉ ଦେଖୁନ୍, ମୁଇଁ ଇନୁ ଯେନ୍ ମୋର୍ ମାନେ ଛାନବାଟା ନେଇଛେଁ, ତାକେ ମୁଇଁ କଣ୍ଟିନ୍ୟୁଅସଲି ଚଲେଇଛେଁ, ବିକଜ୍ ଗୋଟେ ଭଲ୍ କଲର୍ ଆସ୍ବା, ନାହେଲେ ଅଧା ସାଇଡ଼୍ ଧଲା ରହିଯାଏସି, ଅଧା ସାଇଡ଼୍ ଲାଲ୍ ହେଇଯାଏସି, ସେଥିର୍ଲାଗି। ଦେଖୁନ୍ କେତେ ସୁନ୍ଦର ବନିଥିଲା। ଆଉ ଏଇଟା ହଉଛେ ମୋଦକ। ମୋଦକ ବି ମୁଇଁ ଘରେ ବନାବା ଟ୍ରାଏ କରିଥିଲି, ଏଇଟା ଫାର୍ଷ୍ଟ ଟାଇମ୍ ହିଁ ବନେଇଥିଲି। ତ ତାର୍ ଲାଗି ମୁଇଁ ନେଇଛେଁ ଗୁରସ୍, ମିଲ୍କ ପାଉଡ଼ର, ସୁଜି ଆଉ ଚିନି ରସ୍, ଇଲାଇଚି, କେଶର, ଟିକେ କଷ୍ଟର୍ଡ଼ ପାଉଡ଼ର ବି ଦେଇଥିଲି ମୁଇଁ ଇନୁ ଫ୍ଲେଭର୍ ଲାଗି। ତ ପହଲା ଗୁରସ୍‌ରେ ମୁଇଁ ଇନୁ କଷ୍ଟର୍ଡ଼କେ ମିକ୍ସ କରିଦେଲି, ଆଉ ତାପରେ ଲୋ ଆଞ୍ଚରେ ହିଁ ମୁଇଁ ସବୁ ଆଡ଼୍ କରୁଛେଁ। ତାପରେ ଏଇଟା ମିଲ୍କ ପାଉଡ଼ର ଆଡ଼୍ କଲି, ଆଉ ଭଲସେ ସବୁକେ ପହଲା ମିକ୍ସ କରିଦେଲି, ବିକଜ୍ ଏଥିରେ ଟିକେ ଲମ୍ପସ୍ ପଡ଼ବାର୍ ଚାନ୍ସେସ୍ ରହିସି। ତାପରେ ଏଇଟା ମୁଇଁ ସୁଗର ସିରପ୍ ଆଡ଼୍ କରିଦେଲି ଆଉ ସୁଜି ସବୁ ମିକ୍ସ କଲା ପରେ ଧୀରେ ଧୀରେ ଏଟାକେ ଘାଣ୍ଟବାର ଅଛେ। ଦେଖୁନ୍, ସୁଜିଟା ସବୁ ମାନେ କେନ୍ତା ବଢ଼ିଆ ଫୁଲିକରି ସବୁ ଏବଜର୍ବ କରିଦେଲାନ ମିଲ୍କକେ। ଆଉ ଏନ୍ତା କରିକରି ଏଟାକେ ଘାଣ୍ଟି ଘାଣ୍ଟି, ସ୍ଲୋ ଆଞ୍ଚରେ ଘାଣ୍ଟି ଘାଣ୍ଟି ପୁରା ମାନେ ଶୁଖା କରବାର ଅଛେ। ଆଉ ଶୁଖା କଲା ପରେ ଦୁଇ ହାତେ ତେଲ୍ ଲଗେଇକରି ଏଟାକେ ମୋଦକର ସେପ୍ ନେବାର ଅଛେ। ମୋଦକର ମୋଲ୍ଡ ବି ମିଲି ଯାଏସି ଇଜିଲି, ବଟ୍ ମୁଇଁ ନାଇଁ ଆନିଥାଇ, ଇନୁ ହାତେ ନିଜେ ଯେନ୍ତା ଆସଲା ମୁଇଁ ବନେଇଥିଲି। ଆଉ ଏଇଟା ଦେଖୁନ୍, ମୁଇଁ ଘରେ ଛୋଟେ ସେଟଅପ୍ କରିଥିଲି ପୂଜାର। ତ ଏଟା ସବୁ ଦେଖୁନ୍, ନିଜେ ହିଁ ସବୁ କିଛି ଇନୁ ସେଟଅପ୍ କରିଥିଲି। ଆଉ ଏଟା ଫୁଲ୍ ମାନେ ବି ଯାହା ବି ଦେଖୁଛନ୍, ଏଟା ଭଗବାନଙ୍କର ପୂଜା, ଏଟା ଭୋଗ ଲାଗି ମୁଇଁ ଯେନ୍ ଗୁଲାବ ଜାମୁନ, ରସମଲାଇ ବନେଇଥିଲି ଆଉ ମୋଦକ ବନେଇଥିଲି। ଏଟା ରଙ୍ଗୋଲି ଭଗବାନଙ୍କ ନାଁରେ। ଆଉ ଇନୁ ଟିକେ ଫ୍ରୁଟ୍ସ ଅଛେ, ଫୁଲ୍ ଅଛେ, ହଲ୍ଦି ଚାଉଲ୍, ଆଉ ଭଗବାନଙ୍କୁ ଦୁବ ବୁରୋ ପତର ବି ଚଢ଼ା ହେସି। ଇ ଜିନିଷଟା ଜରୁରୀ ଆଏ ଆଉ ଶୁଭ ଜିନିଷ୍ ଆଏ, ତ ସେଟା ବି ଅଛେ, ଇନୁ ରଖା ହେଇଛେ। ଆଉ ଗଣେଶ ଭଗବାନଙ୍କୁ ଟିକେ ଖାଦ୍ୟ ପ୍ରିୟ, ତ ତ ହେଇଥିର୍ଲାଗି ଇନୁ ତାଙ୍କୁ ଲଡୁ ହିସାବରେ କିଛି ଚଢ଼ାଇ ଯାଏସି। ତ ଇନୁ ବୁନ୍ଦି ବି ସେଥିର୍ଲାଗି ରଖା ହେଇଥିଲା। ତ ଇନୁ ପୂଜା କରୁଛେଁ ମୁଇଁ, ଦେଖୁନ୍, ଭଗବାନକୁ ସିନ୍ଦୁର, ଚାଉଲ ସବୁ ଲଗେଇକରି ଇନୁ ଛୋଟେ ମାଲା, ବୁରୋ ପତର, ଦୁବ, ମନ୍ଦାର ଫୁଲର ଆଉ ଥାଲିରେ ଏଇଟା ସବୁ ସଜା ହେଇଥିଲା। ତାପରେ ଏଇଟା ଧୂପ, ଦୀପ, ଘଣ୍ଟ, ଶଙ୍ଖରେ ପୂଜାଟା ଚାଲିଥିଲା ଆମର୍। ଆଉ ଇତାର୍ ପରେ ଇନୁ ଦେଖୁନ୍, ବାପା ଭୋଗ ଲଗଉଛନ୍, ଯାହା ବି ବନେଇଥିଲି ସବୁ ମୁଇଁ। ତ ଗଣେଶ ପୂଜା ପରେ ଆମର୍ ନୂଆଖାଇ ବି ଥିସି, ତ ଲାଗି ଲାଗି ଦୁଇଟା ଓକେଜନ୍, ସେଥିର୍ଲାଗି ମୁଇଁ ବହୁତ ସାରା ମିଠା ବନେଇଥିଲି ଇନୁ। ଆଉ ଭୋଗ ଲଗାଲା ପରେ ଲାଷ୍ଟରେ ତାପରେ ଆମର୍ ଆରତି ହେଇଥିଲା। ତ ଏଇଟା ଆମର୍ ଆରତି ଚାଲିଛେ। ଆଉ ଏଇଟା ସରଲା ପରେ ଆମେ ବାହାରିକରି ଏଇଟା ଯାଉଛୁଁ, ଯେନ୍ ଆମର୍ ଗଲି ସାମ୍ନାରେ ହଉଛେ ପୂଜା, ଗଣେଶ ପୂଜା। ତ ସେନର୍ ପୂଜା ବି ଅଲମୋଷ୍ଟ ଷ୍ଟାର୍ଟ ହେଇଯାଇଥିଲାନ, ତ ଆମେ ଯାଉଛୁଁ। ଆଉ ଏଇଟା ତ ଆମର୍ ଗଲି, ମୁଇଁ ଆଗରୁ ବି ଦେଖେଇଛେଁ ଏଇଟା। ଆଉ ଏଇଟା ଆଗର୍ ଭିଡ଼ିଓଟେ ମୁଇଁ ଇନୁ କ୍ଲିପ୍ଟେ ଆଡ଼୍ କରିଛେଁ। ଦେଖୁନ୍, ଯେତେବେଲେ କାମ୍ ଚାଲିଥିଲା ଏଇଟା ଏନ୍ତା ଦିଶୁଥିଲା, କିନ୍ତୁ ସଜାଲା ପରେ କେନ୍ତା ସୁନ୍ଦର ଦିଶୁଛେ, ପୁରା ବଢ଼ିଆ କଲରଫୁଲ୍ ସଜେଇଛନ୍। ଆଉ ଇନୁ ଲାଇଟ୍ ମାନେ ବି ଲଗେଇଛନ୍, ଏଇଟା ରାତିରେ ଦିଶବା। ଏ ଭାଇ, ଝୁନା ଅଛେ ନା? ଏଟା ପୂଜା ଚାଲିଥିଲା ସକାଲୁ। ଆଉ ଦେଖୁନ୍, କେତେ ବଡ଼ ଏରିଆ ଜଣା ପଡୁଛେ ଏଇ ଭିଡ଼ିଓରୁ ପୁରା। ଆଉ ଲୋକ୍ ବି ବସିଛନ୍ ବହୁତ ଜଣ ଇନୁ। ତ ପୁରା ରାଉଣ୍ଡଟେ ମୁଇଁ ଦେଖେଇ ଦଉଛେଁ ଏଇଟା, ଦେଖୁନ୍। ସମସ୍ତେ ବସିକରି ନିଜର ନିଜର ଅଧା ଗପସପରେ ଲାଗିଛନ୍, ଅଧା ପୂଜାରେ ବସିଛନ୍, ପୂଜାରେ ଧ୍ୟାନ ଦେଇଛନ୍, ସବୁ ଚାଲିଛେ ଇନୁ। ଆଉ ଦେଖୁନ୍, ଏଇଟା ବି ଗୋଟେ ମୌକା ଏ, ସମସ୍ତେ ମିଶିକରି ଗୋଟେ ଜାଗାରେ ଗ୍ୟାଦରିଂ ହେଇକରି ଟିକେ ଗପସପ କରବାର, ଟିକେ ଦୁଃଖ ସୁଖ ହେବା। ଆଉ ଏଇଟା ଦେଖୁନ୍, ସନ୍ଧ୍ୟା ଆରତି ଲାଗି ଯେତେବେଲେ ମୁଇଁ ଯାଉଥିଲି, ସେତ୍କି ବେଲେ ଏଇଟା ମୁଇଁ ସୁଟ୍ କରିଛେଁ। ତ ସନ୍ଧ୍ୟା ଆରତି ଟାଇମ୍ରେ ଲିଚୁ ଲଗେଇକରି କେନ୍ତା ସୁନ୍ଦର ଦିଶୁଥିଲା। ସନ୍ଧ୍ୟା ଟାଇମ୍ରେ ଏଇଟା ପ୍ରୋଗ୍ରାମ୍ ରଖା ହେଇଥିଲା ଅର୍କେଷ୍ଟ୍ରା, ତାର୍ ଛୋଟେ କ୍ଲିପ୍ ମୁଇଁ ଇନୁ ଆଡ଼୍ କରିଛେଁ। ଆଉ ତାପରେ ଏଇଟା ଥିଲା ରାତିର ଖାନାର ଭିଡ଼ିଓ। ତ ଦିନ ଭର ପୂଜା ଏନ୍ତା ସରଲା ପରେ ଏଇଟା ଖାନା ଦଉଥିଲେ ଇନୁ। ଦେଖୁନ୍, ଏଇଟା ସମସ୍ତେ ଲାଇନ୍ ଲାଗିଛନ୍ ଖାନା ଲାଗି। ଆଉ ଖାନାର ବି ମୁଇଁ କ୍ଲୋଜ୍ ଭିଡ଼ିଓଟା ଦେଖାମି। ଆଉ ବହୁତ ବଢ଼ିଆ ଦିନଟା ବିତିଥିଲା। ପୂଜା ପାଠ ଦିନ ତ ଭଲ୍ ଲାଗ୍ସି, ପୂଜା ପାଠ ତ କାହାକେ ହିଁ ମିଲେ। ତ ଦେଖୁନ୍, ଏଇଟା ଖାନା ଥିଲା ଭାତ, ଦାଇଲ, ମିକ୍ସ ତରକାରୀ, ଖଟା, ଖିରି, ପୁରୀ। ତ ପୁରା ବହୁତ ହି ଟେଷ୍ଟି ବନେଇଥିଲେ, ବହୁତ ହି ବଢ଼ିଆ ଖାନା ଥିଲା ଆଉ ବହୁତ ହି ଗ୍ରାଣ୍ଡ ୱେରେ ପୂଜାଟା ହେଇଥିଲା। ତ ଭିଡ଼ିଓଟା ଭଲ୍ ଲାଗଲା ଯଦି ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ଜରୁର କରବେ।